ହ୍ୟାଲୋ ଫ୍ରେଣ୍ଡ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଇନୁ ଭାଇ ଆଣି ଆସ୍ଲାନ, ମାନେ ଷ୍ଟେସନରୁ ଆମେ ଯାଉଛୁଁ ଘରକେ। ତ ରାସ୍ତାନେ ଟିକେ ଟିକେ ମୁଇଁ ସୁଟିଂ କରିଦେଇଛେଁ, ଯେନ୍ତା କି ଘରେ ପହଞ୍ଚବା ତକ୍ ଟିକେ ଟିକେ ସୁଟିଂ କରିଦେମି, ହେନ୍ତା ଭାବୁଛେଁ। ଦେଖନ୍, ଇନ କୋରାପୁଟ ଷ୍ଟେସନ, ମୋର୍ ମା ଘର ହେଲା କୋରାପୁଟ ଆଏ। ଦେଖନ୍, କୋରାପୁଟ ଷ୍ଟେସନ ପହଞ୍ଚି ଗଲୁନ। ତାରପରେ ଭାଇ ଯେହେତୁ ଆଣି ଆସିଥିଲାନ, ତ ଯାଉଛୁଁ ଘରକେ। ଆଉ ବର୍ଷେ ପରେ ଆଉଛେଁ। ବର୍ଷେ ପରେ ମାନେ ଗତ ବର୍ଷ ଫେବୃଆରୀ ମାସରେ ହିଁ ଆସିଥିଲି, ଯେନ୍ଟା କି ଆପଣମାନକେ ଭିଡ଼ିଓ ଦେଇଥିଲି। ମୋର୍ ଭଣଜାର ତାର୍ ବର୍ଥଡେ ଥିଲା, ଫାଷ୍ଟ ବର୍ଥଡେ ଥିଲା। ତ ସେ ଟାଇମ୍ରେ ଆସିଥିଲି, ଫେବୃଆରୀ 24 ତାରିଖରେ ଆସିଥିଲି, 25 ତାରିଖରେ ପହଞ୍ଚିଥିଲି, ହେନ୍ତା ଏ। ତ ଆସିଗଲାନ ଫେବୃଆରୀ, ତ ବର୍ଷେ ହେଇଯିବା ନା କେନ୍ତା? ତ ଦେଖନ୍, ଯାଉଛେଁ ବର୍ଷେ ପରେ। ଏନ୍ତା ହିଁ ଦୂରେ ଥିଲେ ବର୍ଷେ ପରେ, 1.5 ବର୍ଷ ପରେ, 6 ମାସ୍କେ ଥରେ ଏନ୍ତା ହିଁ ସମୟ ମିଲ୍ସି। ଆଉ ଯିବା ଲାଗି ଯଦି ସୁବିଧା, ମାନେ ସୁବିଧା ତ ଅଛେ ବଲନ୍ତୁ, ବାକି ସୁଯୋଗ ମିଳିଗଲେ ମଝା ମଝି ବି ଟିକେ ଟିକେ ଯାଇକରି ଆସି ଆସି। ବାକି ଖରା ଛୁଟିନେ ଗଲେ ନା ଟିକେ ଭଲସେ ରହି ଆସି। ଆଉ ଏନ୍ତା ଟାଇମ୍ରେ ଯିବ ନା, ମାନେ ଧାଇଁ ଯିବ, ଧାଇଁ ଆସ୍ବ, ପିଠା ଝପାଲା ପରା ହେସି କଡ଼େଇନେ। ତ ଦେଖନ୍ ଫ୍ରେଣ୍ଡ, ଇଟା ଯାଉଛୁଁ, ପହଞ୍ଚି ଗଲୁ ଗଧା ପଧା କରିକରି। ଖାନା ପିନା ଆଜି ତ ଗୁରୁବାର ଥିଲା, ସାଦା ସିମ୍ପଲ୍। ଦେଖନ୍, ତାରପରେ ନେକ୍ସଟ ଡେ ଶୁକ୍ରବାର ଦିନ ଏସବୁ ଝମେଲା, ମାନେ ଖାନା ପିନା ଖିଆ ପିଆ ସରଲା। ତାରପରେ ମୋର୍ ମା ଆର୍ ମୋର୍ ଭାଇ ବହ ଇଟା ମିଶିକରି ଚୁଡ଼ି ମାଲି କାଁ କାଣା ମାନେ ଘିନିଥିଲେ ମୋର୍ ଲାଗି, ଏ ସବୁ ସେଟ୍ ସେଟ୍ କରିକି ଦେଖଉଛନ୍। ଏ ସବୁ ଯାତ୍ରା ଚାଲସି ନା, ଯାର୍ ଘରକେ ଗଲେ ବି, ମାନେ ନିଜର୍ ଲୋକ୍ ବାକ୍ ଘରକେ ଗଲେ, ମା ଭଉଣୀ ଘରକେ ଗଲେ ଇ ସବୁ ହିଁ ହେସି। ତ ଦେଖନ୍, ତାରପରେ ଟିକେ ଟିକେ ପସନ୍ଦ ଆସ୍ଲା, ଯେନ୍ ଯେନ୍ଟା ନେବୁ ବୋଲିକିରି କହେଲେ, ଯେନ୍ ଯେନ୍ଟା ତୋର୍ ହିସାବ୍ ତତେ ହେବା, ହେଟା ନେଇକରି ଯିବୁ ବୋଲିକିରି କହେଲେ। ତାରପରେ ଦେଖନ୍, ଗାଜର ହାଲୁଆ ଟିକେ ବନା ହେଲା, ତାରପରେ ପୁରୀ ବି ଟିକେ ବନା ଚାଲିଛେ। ଇନ ଭାଇ ବିରିୟାନୀ ଆନିଥିଲା, ସନ୍ଧ୍ୟା ବେଲର୍ କଥା ଏଇଟା। ତ ଶୁକ୍ରବାର ଦିନ ସନ୍ଧ୍ୟା ବେଲେ ବିରିୟାନୀ ନେଇକରି ଆସ୍ଲା। ସେ କହେଲା, "ବିରିୟାନୀ ଖାଇବୁ କି ଦିଦି?" ବୋଲିକିରି କହେଲା। ତାରପରେ ଶନିବାର ହେଲା ବୋଲନ୍ ତ ଶନିବାର ଦିନ ରହିଲୁ। ତାରପରେ ସଣ୍ଡେ ଦିନ ଏଇଟା ସବୁ, ବାପା ଦେଶୀ ଚିକେନ୍ ଆନିଥିଲେ, ଦେଶୀ ଚିକେନ୍ ବନେଇ ବୁନା ମାନେ ଖିଆପିଆ ସରଲା। ତାରପରେ ଆରକର୍ ଦିନ ପାହାନ୍ତିଆ, ମାନେ ସକାଲ ପୁହା ସୋମବାରକେ ଆମେ ପାହାନ୍ତିଆକେ ଇଟା ବାହାରି ପଡ଼ଲୁ ଗାଁକେ ଯିବା ଲାଗି। ଇଟା ବେଶୀ ଦିନ ନାଇଁ ରହି, 3 ଦିନ ମାତ୍ର ରହିଲି। ଆଉ ଏନ୍ତା ଟାଇମ୍ରେ ଯିବ ନା, ଛୁଟି ଛୁଟା ନାଇଁ, କିଛି ନାଇଁ, ହେନ୍ତା ବି ଯାଇକରି, ମାନେ ଧାଇଁ ଯିବ କି ଧାଇଁ ଆସ୍ବ, କଡ଼େଇନେ ଯେନ୍ତା କି ପିଠା ଝପେଇଥିବ ଆଉ ଉଲ୍ଟାବା ଲାଗି ଆସ୍ବ, ହେନ୍ତା ଏ। ତ ଦେଖନ୍ ସାଙ୍ଗମାନେ, ଇନ ସବୁ ଆମର୍ ବେଡ଼ିଂ ପତର୍ ବି ରେଡ଼ି ହେଇଗଲା। ଇଆଡ଼େ ଯେ ମହାଭୟଙ୍କର କୁହୁଡ଼ି ଆଏ, ବହୁତ ଥଣ୍ଡା, ବହୁତ ଥଣ୍ଡା, ଏତେ ଥଣ୍ଡା ଯେ ନାଇଁ କୁହନ। ଯେନ୍ ମାନେ ବି କୋରାପୁଟ ଏରିଆ ଆଡ଼େ ରହୁଛନ୍, ହେବାଟେ ଜଙ୍ଗଲ ପାହାଡ଼ ବେଶୀ ଅଛେ କି ନାଇଁ, ତାରପରେ ଥଣ୍ଡା ପ୍ରବଳ ହେସି ନା। ଶୀତ୍ ମାସେ ତ ପୁରା ନାଇଁ କୁହନ, ହାତ୍ ଗୋଡ଼ ପୁରା ଟ୍ରାଫିକ୍ ଜାମ୍ ହେଇଯାଇସି, ବଡି ପାର୍ଟ ସବୁ ଜାମ୍ ହେଇଯିବା, ହେନ୍ତା ଏ। ଦେଖନ୍, ଅନ୍ଧାର ପୁରା, ଆମେ ବସ୍ ଜୁଗିଛୁଁ ଇନ, ଆସ୍ଲୁ ଆରି। ତ ରାତି 3 ବଜାରୁ ଉଠିକରି ଗଧା ପଧା କରି କରି ବାପଝି ନେଇ ଗାଧିନା, ବହୁତ ଥଣ୍ଡା ବୋଲିକରି। ତାରପରେ ଦେଖନ୍, ବଲାଙ୍ଗୀର ବସ୍ ଚଢ଼ଲୁ, ଇଟା ବସ୍ ଚଢ଼ିକରି ଯାଉଛୁଁ ଗାଁକେ। ବିନିକେ ଦେଖନ୍, ବିନିକେ ଖୁବ୍ ସାରା ବାନ୍ତି ହେଇଗଲା, ଡାଇଜେସନ୍ ନାଇଁ କରିପାରେ ସେ, ଥଣ୍ଡା ଲାଗି ବୋଲି ଇନଡାଇଜେସନ୍ ପ୍ରୋବ୍ଲେମ୍ ତାକେ ବାହାରି ପଡ଼ଲା। ଆଉ ତାରପରେ ଦେଖନ୍ ଫ୍ରେଣ୍ଡସ୍, ଯାଉଛୁଁ ଇଟା। ଆଉ ଇନ ଗୁଟେ ଗଛ୍ କଟା ହଉଥିଲା, ତ ଇନ ବହୁତ ସାରା ଗାଡ଼ି ମାନେ ଜାମ୍ ହେଇଥିଲା। ଆମେ ଭାବଲୁ କି କାଣା ଗୁଟେ ଆକ୍ସିଡେଣ୍ଟ ହେଇଛେ କି କାଣା ହେଇଛେ ବୋଲି ଗାଡ଼ି ଗୁଡ଼ା ରଖିକରି ସବୁ ଲୋକ୍ ଦେଖବାର୍ ଲାଗି ଗଲେ। ଦେଖବାକେ ଗଛ୍ କଟା ହଉଛେ, ଏନ୍ତା ପରିସ୍ଥିତି। ତାରପରେ ଦେଖନ୍, ଇନ ପାପଡ଼ାହାଣ୍ଡିରେ ଆମେ ସବୁବେଲେ ବଲାଙ୍ଗୀର ବସ୍ରେ ଯେତେବେଲେ ବି ଯିସୁଁ, ତ ପାପଡ଼ାହାଣ୍ଡିରେ ହିଁ ଟିଫିନ୍ କରସୁଁ, ନାସ୍ତା କରସୁଁ। ସକାଲୁ ଆଉ 3 ବଜେ ରାତିରୁ ଉଠିକରି ହେଲେ କାଣା ବନାବ, କାଣା ଖାବ, ତ ହେତେ କିଛି ଝମେଲା ନାଇନ। ତ ଦେଖନ୍, ଇନ ଆମେ ଟିଫିନ୍ ଖାଇଦେଲୁ ମାଇଁ ପିଲା, ଆଉ ତାରପରେ ବାହାରି ପଡ଼ଲୁ ଆମେ ତିନି ମୂର୍ତ୍ତି। ଇନ ଟିକେ ଗାଡ଼ି ରଖିଛେ ଖରାନେ, ତ ଟିକେ ହାୟ ଲାଗଲା। ଖରା ଯେତେ ପତେ ଆସ୍ଛେ, ହେତ୍କି ପତେ ଟିକେ ହାୟ ଲାଗଲା, କାଏଁ ଯେ ନା ଏତେ ଥଣ୍ଡା, ଏତେ ଥଣ୍ଡା ନାଇଁ କହନ, ଗୁଡ଼ ହାତ୍ ସବୁ ଜାମ୍ ହେଇଯାଇଥିଲା, ଖତରନାକ ଥଣ୍ଡା ଏ। ତ ଦେଖନ୍, ବିନିକେ ଟିକେ ଫ୍ରେଶ୍ ଲାଗଲା ବୋଲିକିରି କହେଲା ଯେହେତୁ, ହେତ୍କି ଲାଗି ଟିକେ ମନ୍ଟା ଭଲ୍ ଲାଗଲା, ନାଇଁ ତ ପୁରା ଟେନସନ୍ ଲାଗୁଥିଲା, ଭଲ୍ ନାଇଁ ଲାଗୁଥାଇ। ରାତି 3 ବଜାରୁ ଉଠିକରି ସେ ପୁରା ବାନ୍ତି କରିଛେ, ତାକେ ବିଲକୁଲ ବି ଡାଇଜେସନ୍ ନାଇଁ ହେଇପାରି, ଖାଲି ଖାଇଲାଟା ମାନେ ସବୁ, ତ ସବୁ ବାନ୍ତି ଫାନ୍ତି କରିଦେଲା। ତାରପରେ ଦେଖନ୍, ଇନ ସେ ଗଛ୍ କଟା ହଉଥିଲା, ମୁଇଁ ହେନ ବୋଲିକିରି ବତାଲି, ସରି, କାଏଁ ଯେ ନା ସେମ୍ ଟୁ ସେମ୍ ଲାଗଲା ଭିଡ଼ିଓ, ହେଥିଲାଗି। ତାରପରେ ଆମେ ପହଞ୍ଚି ଗଲୁ ମୋଟେର ଛକ୍ନେ। ମୋଟେର ଛକ୍ନେ ପହଞ୍ଚବା ପୂର୍ବରୁ ମୋର୍ ଶ୍ୱଶୁର ଆଉ ମୋର୍ ଦିଅର୍ ଆଉ ଝିଆରୀ କରି ଆସିଥିଲେ। ତ ଇନ ଆମେ ଯାଉଛୁଁ ଘରକେ, ହେଟି ଗଲୁ ନଏଟା ମୋଟେର ଛକ୍ନେ। ତାରପରେ ଦେଖନ୍ ଫ୍ରେଣ୍ଡ, ଖରା ଇଆଡ଼େ ତ ମସ୍ତ ଖରା ହେଇଗଲାନ। ଆମର୍ ହିଆଡ଼େ ଏତେ ସେ ଥଣ୍ଡା, ଏତେ ସେ ଥଣ୍ଡା, 12 ବାଜିଲେ ଯାଇକରି କୁହୁଡ଼ି ମାନେ ଉଘଡ଼େଇ ହେଉଛେ ଆଉ ଖରା ବାଜୁଛେ, ହେନ୍ତା ଏ। ତ ତ ଇନ ହେନ୍ତା ନାଇନ, ଇନ ଟିକେ ଗରମ ଷ୍ଟାର୍ଟ ହେଇଗଲାନ। ଯେହେତୁ କଳାହାଣ୍ଡି, ଆପଣମାନେ ସମସ୍ତେ ଜାଣିଛନ୍, କଳାହାଣ୍ଡି, ବଲାଙ୍ଗୀର ଆଉ ଟିଟଲାଗଡ଼ ଇସବୁ ପୁରା ଗରମ ଯେ ଗରମ। ଭାନିପାଟଣା, ଆମର ସବୁ ଇ ଏରିଆ ସବୁ ପୁରା ଗରମ। ତ ଇଟା ଆମେ ଯାଉଛୁଁ ଅଟୋ ଗୁଟେ ଆଣିକି, ମାନେ ଅଟୋ ଡାକିକରି ଇଟା ଘରକେ ଯାଉଛୁଁ। ଘରକେ ଯାଇ ସାରଲା ପରେ ଆପଣମାନଙ୍କର ସାଙ୍ଗରେ ଭେଟ୍ ହେବି। ଛୋଟିଆଟେ ଭିଡ଼ିଓ ବନେଇ ଦେଇଛେ, ବେଶୀ ଲମ୍ବା ବି ନାଇଁ କରବାର୍, କାଣା ଯେ ନା ବେଶୀ ଲଙ୍ଗ୍ କଲେ ବି ଲୁକ୍ ନାଇଁ ଦେଖବାର୍। ସର୍ଟ କଲେ ତ ନାଇଁ ଦେଖବାର୍, ଆଉ ଲଙ୍ଗ୍ କଲେ କାଣା ଦେଖବେ? ତ ଛୋଟେ ଭିଡ଼ିଓ ହିଁ ବନେଇ ଦେଇଛେ। ଇଟା 2-3 ଦିନ ଘରେ ରହିକରି ତାରପରେ ବାହାରି ପଡ଼ଲୁ ଆମର୍ ଘରକେ। ଯାଇକରି ପହଞ୍ଚିଲି ନ, ଦେଖନ୍, ଆପଣମାନଙ୍କର ସାଙ୍ଗରେ ଟିକେ କଥା ହେଇଯିମା। ପୁରା ପୁରି ସୁନସାନ ଏ। କଣ କରିବ, ଟାୟାର୍ଡ ଲାଗୁଛି, ଅନିଦ୍ରା, ସବୁ କିଛି, ସବୁ କିଛି। ଗାଁ ଗହଳି ମାନେ, ଗାଁକୁ ଯିବ ମାନେ ବହୁତ ସାରା, କିନ୍ତୁ ଗାଁର ମାହୋଲ, ଗାଁର ସବୁ କିଛି ବହୁତ ଖୁସି ଲାଗେ କି ନାଇଁ? ମତେ ତ ବହୁତ ବଢ଼ିଆ ଲାଗେ ଗାଁକୁ ଆସିଲେ ଯେତେ। କିନ୍ତୁ ଆମ ଘରଟା ପୁରା ସୁନସାନ। ମୁଁ ପରେ କଥା ହେଉଛି ଆପଣମାନଙ୍କ ସାଙ୍ଗେ। ପହଞ୍ଚିଛୁ ଏବେ ଜଷ୍ଟ, ଟିକେ ଫ୍ରେଶ୍ ହବୁ। ଘର ତ ଖୋଲାଖୋଲି କରିନୁ ଏଯାଏଁ, ସେମିତି ପଡ଼ିଛି। ଆମ ରୁମ୍ଟା ତାଲା ଝୁଲୁଛି ଏଇଠି, ଆମ ରୁମ୍ଟା ତାଲା ପଡ଼ିଛି। ଆଉ କେହି ନାହାନ୍ତି ନା, ସବୁ ସୁନସାନ ସେଥିପାଇଁ। ତ ଠିକ୍ ଅଛି, ମୁଁ ପରେ କଥା ହେଉଛି ଆପଣମାନଙ୍କ ସାଙ୍ଗେ। ଫେର୍ ଅନ୍ୟ ଗାଁକୁ ଯିବାର ଅଛି ନା, କ'ଣ କହିବା ଆଉ। ତ ଇନ ଦେଖନ୍ ଫ୍ରେଣ୍ଡ ମାନେ, ଖଟ୍ର ତ ବେଡ୍ ବୁଡ଼ା ସବୁ ରଖିଦେଇକରି ଯାଇଥିଲେ। ବେଡ୍ ତ ପୁରା କୁଟ କୁଟା କରି କାଟି ପକେଇଥିଲେ ମୂଷା ମାନେ। ଘରେ ଲୋକ୍ ନି ଥିଲେ ଆଉ କାଣା ଏ। ତ ମୂଷା ମାନଙ୍କର ରାଜ୍ୟ ଚାଲିଛେ, ତାଣ୍ଡବ ଚାଲିଛେ ପୁରା। ଯେନ୍ତା କରୁଛନ୍ ଦେଖନ୍, ଘର୍ ଘୁରା ଟିକେ ଝାଡୁ ଝୁଡା କଲିଛି, କେତେ କେଚରା ବାହାର ହେଲା, ଆର୍ ବି କେଚରା ଅଛି ତା ବାକି ତଲେ ତଲେ କରିଦେଇଛେ, ଉପରେ ଉପରେ ବି କରବାର୍ ଅଛେ। ତ ଟିକେ ଟାଇମ୍ ଲାଗ୍ବା, କାଣା ଯେ ନା ବହୁତ ସାରା ଟାୟାର୍ଡ ଲାଗୁଛେ, ଭଲ୍ ନାଇଁ ଲାଗ୍ବା ଟିକେ। ଘରୁ ଆସ୍ଲା ପରେ କେନ୍ତା ଲାଗ୍ସି ଆପଣମାନେ ସମସ୍ତେ ଜାଣିଛନ୍। ରହିଲି ସାଙ୍ଗମାନେ, ବାଏ।